ଗୁଡ୍ ମର୍ଣ୍ଣିଂ, ରାଧେ ରାଧେ। ଆଜି ଆମେ ଯାଉଛୁଁ ବରଗଡ଼। ଚାଲୁନ୍, କାହିଁ ଯାଉଛୁଁ ଯେ ଆଗକେ ଆପଣକେ ମୁଇଁ କହୁଛେଁ। ଇଟା ବରଗଡ଼ ଗଲା ବେଲେ ରାସ୍ତାରେ ଆମେ ଦେଖଲୁ ଦହିବରା ବାଲା। ସକାଲୁ କିଛି ଖାଇ ନାଇଁ ଥିଲୁ, ବହୁତ ଜୋର ଭୋକ କରୁଥିଲା, ତ ଇନୁ ଆମେ ଅଟକି ଗଲୁ ଆଉ ଇଟା ଦହିବରା ଟିକେ ଆମେ ଖାଇଲୁ। ଦହିବରାଟା ପୁରା ଦେଶୀ ଷ୍ଟାଇଲରେ ହେଇଥିଲା, ବହୁତ ଟେଷ୍ଟି ଲାଗୁଥିଲା। ଫେର୍ ଦହିବରା ଖାଇ ଖୁଆ କରି ଇଟା ଆମେ ପହଞ୍ଚି ଗଲୁ ବରଗଡ଼। ବରଗଡ଼କେ ଇଟା ପହଞ୍ଚି ଗଲୁ, ଇନୁ ଟିକେ ପାଏନ୍ ପୁନା ପିଇଲୁ। ଆଉ ଜାନିଥିବେ ସମସ୍ତେ, ବରଗଡ଼ର ଧନୁଯାତ୍ରା ତ ଫେମସ୍ ଆଏ। ତ ଦେଖୁନ୍, ଇନୁ ଧନୁଯାତ୍ରାର କେନ୍ତା ଗୁଟେ ସିମ୍ବଲଟେ ବନା ହେଇଛେ, ମାନେ ଗେଟ୍ ବନା ହେଇଛେ। ଢୁକବେ ଯେନ୍ତା, ଏଣ୍ଟ୍ରି ଯେନ୍ତା ମାରବେ ବରଗଡ଼। ଇଟା ଫେର୍ ଆମେ ପହଞ୍ଚି ଗଲୁ ମଥୁରା ନଗର ଛକ୍। ଇନୁ ବି ଦେଖୁନ୍, ମସ୍ତ ପୁରା ଗେଟ୍ ବନା ହେଇଛେ, ମଥୁରା ନଗର ଲେଖା ହେଇଛେ, ମସ୍ତ ଗେଟ୍। ତାପରେ ଇନୁ ଆମେ ରାଇଟ୍ ସାଇଡ୍ ପଲେଇ ଗଲୁ। ରାଇଟ୍ ସାଇଡ୍ ଗଲା ବେଲେ ତାପରେ ଆମେ ଫେର୍ ଆମର୍ ପହଞ୍ଚି ଗଲୁ ଆମେ ଭଟଲି ଛକ୍। ଭଟଲି ଛକ୍ ନୁ ଫେର୍ ହେଇକରି ଆମେ ଫେର୍ ଯିମୁ ରାଇଟ୍ ସାଇଡ୍। ରାଇଟ୍ ସାଇଡ୍ ନୁ ହେଇକିନି ଫେର୍ ଇଟା ଆମେ ଯାଉଛୁ, କ୍ଲିନିକ୍ ଯାଉଛୁ ଆମେ। ତ ଆମେ କ୍ଲିନିକଟା ପଡସି ଲେଫ୍ଟ ସାଇଡ୍, ଇ ଭଟଲି ଛକ୍ ନ ହେବା 500 ମିଟର ହେବା ପଡବା କ୍ଲିନିକଟା, ବେଶୀ ଦୂର ନାଇଁ। ଫେର୍ ଲେଫ୍ଟ ସାଇଡ୍‌ରେ ସେଟା କ୍ଲିନିକଟା ପଡସି। ଆଗକେ ହେନୁ କାହାକେ ପଚରେଇ ଦେଲେ ବି ଜାନିଦେବେ, ଆଉ ଜାନି ବି ଦେବେ, ଲୋକେସନ ବି ଦେଖିକିନା ବି ବହୁତ ପାଖେ ଅଛି। ତ ସେ କ୍ଲିନିକଟା ଇଟା ଆମେ ଆସିଗଲୁ ଆଦେ କ୍ଲିନିକ ନିକେ। ଆଗେ ଆଡେ ଏନ୍ତା ଲେଖା ହେଇଛି, ସବୁ ଫର୍ଟିଲିଟିର ଲେଖା ହେଇଛି। ଏଣ୍ଡ ଆମେ ଭିତରକେ ଇଟା ଆମେ ଯାଉଛୁ। ଭିତରକେ ପହଞ୍ଚିକିନା ଇଟା ତାପରେ ଆମେ ଦେଲୁ ଫାଇଲ ଆମର କାଉଣ୍ଟରରେ, ଟିକେ ୱେଟ କଲୁ। ତାପରେ ସାର୍ ଆସିଲେ, ଡାକଲେ ଆମକେ, ଦେଖି ଦୁଖା। ସାର୍ ବି ଇଟା ବ୍ଲଡ ଟେଷ୍ଟ ଲାଗି ଆମକେ ଲେଖା ହେଇଥିଲା ବେଲେ ବ୍ଲଡ ଟେଷ୍ଟ ଇଟା ଆମେ କରିଦେଲୁ। ଇଟା ଦେଖୁନ୍, ମତେ ପୁରା ବହୁତ ଡର ଲାଗୁଛେ। ବ୍ଲଡ ଟେଷ୍ଟ କଲା ବେଲେ ମତେ ବହୁତ ଡର ଲାଗ୍ସି। କାହାରଟା କଲା ବେଲେ ମତେ କିଛି ଡର ନାଇଁ ଲାଗେ, ଲେକିନ୍ ନିଜରଟା କଲା ବେଲେ ମତେ ବହୁତ ଡର ଲାଗ୍ସି। ସାର୍ କହେଲେ, ଇଟା ଟିକେ ୱେଟ କରିଥିବ କହେଲେ, ORS ପିଇକିନା ଅଲ୍ଟ୍ରାସାଉଣ୍ଡ କରମୁ। ୱେଟ କରିଥିଲା ଟାଇମରେ ତାପରେ ଇଟା ସାର୍ ତାପରେ ତାଙ୍କ ଆଡଭାଇସ ମାନେ ଦଉଥିଲେ। ଇଟା ହଉଛି ଆମ ଡକ୍ଟର ଶକ୍ତି କୁମାର ତ୍ରିପାଠୀ ଏଣ୍ଡ ସୀତା କୁମାର ମେହେର୍ଟା। ଇନୁ ସାର୍ ଆଉ ମ୍ୟାଡମ ଦୁଇ ଜଣ ଦେଖସନ୍, ଦୁଇ ଜଣ ହଜବେଣ୍ଡ ୱାଇଫ। ତାଙ୍କର ଟ୍ରିଟମେଣ୍ଟ ମତେ ବହୁତ ବଢିଆ ଲାଗଲା। ଆପଣ ମାନକେ କେନ୍ତା ଲାଗବା କାଁ ନି ଜାନି। ସାର୍ଙ୍କର ୟୁଟ୍ୟୁବ ଚ୍ୟାନେଲ ଅଛି, ସର୍ଚ୍ଚ କରିଦେବେ, ଦେଖିଦେବେ। ଇନୁ ଆସିଛୁ ଆମେ ଦେଖାବାର୍ ଲାଗି। ଆମର୍ ସକ୍ସେସ୍ ହେଇଛେ। ଇଟା ଆମର୍ 6 ମନ୍ଥ ଚାଲିଛେ। ସାର୍ ଫର୍ଟିଲିଟିର ସବୁ ବିଷୟରେ ଇଟା କହୁଥିସନ୍ କେବେ କେବେ। ତ ଇଟା କହୁଥିଲେ ଟିକେ ବ୍ରେକ୍ ନେଇକିନା। ଇଟା କହୁଥିଲେ ଆମର୍ ଟେଷ୍ଟ ଟ୍ୟୁବ୍ ବେବି ବିଷୟରେ। କେନ୍ତା କହୁଛନ୍ ସାର୍। ଇଟା ଆମେ ପଲେଇ ଗଲୁ କ୍ଲିନିକ୍ କେ। ଇଟା ଦେଖାଲୁ। ଇଟା ଆମେ ଦେଖି ଦୁଖା ସାଇଲୁ ଆଉ ଫେର୍ ଥରେ ଆସ୍ଲୁ। ଆମର୍ ସବୁ ସରିଗଲା କାମ୍। ତାପରେ ବହୁତ ଜୋର୍ ଭୋକ୍ କରୁଥିଲା ବେଲେ ଇଟା ଇନୁ ଦାଦାଟା ଚନା ବହୁତ ଟେଷ୍ଟି ବନାସନ୍ ପୁରା 20 ଟଙ୍କାରେ। କେବେ ଆସିଲେ ଇନୁ ଖାଇ ଦେଖିବେ, ବହୁତ ବଢ଼ିଆ ଲାଗ୍ସି। ବରଗଡ଼ର ଖାନାଟା ମତେ ଲେକିନ୍ ନା ବହୁତ ପସନ୍ଦ ଲାଗଲା, ବହୁତ ବଢ଼ିଆ ଟେଷ୍ଟି ଖାନା ମାନେ ଇନୁ ମିଲସି ଆଉ କମ୍ ରେଟ୍‌ରେ ବହୁତ ବଢ଼ିଆ ବଢ଼ିଆ ଖାନା, ହେଲ୍ଦି ଖାନା ମାନେ। ଏଇଟା ଆମେ ପହଞ୍ଚି ଗଲୁନୁ ବିଶାଲ, ପାଖେ ଅଛି ବିଶାଲଟା। ବିଶାଲ ନିକେ ଗଲୁ, ଇନୁ ଭିତରକେ ଟିକେ ଦେଖଲୁ, ଟିକେ ସବୁ ଘିନା ଘିନି କରମୁ କହିଲୁ, ଯେ ହେତେ ଦୂରରୁ ସବୁ ଧରିକିନା ଆସବାରଟା ଟିକେ ଭଲ୍ ନି ଲାଗେ, ହେଥିର୍ ଲାଗି ଆମେ ହେତେ କିଛି ଜିନିଷ୍ ନାଇଁ ଘିନୁ, ହାଲକା ଫୁଲକା ଜିନିଷ୍ ଘିନୁ। ଆଉ ଫେର୍ ଘରକେ ହାଲକା ଜିନିଷ୍ ଘିନୁ। ଇଟା ଦେଖୁଛୁଁ ସବୁ ଜିନିଷ୍ ଦେଖୁନ୍, ପ୍ରାଇସ୍ ମାନେ ଭଲ୍ ଅଛି, ସବୁଥିର୍ ପ୍ରାଇସ୍ ଠିକ୍ ଠାକ୍ ଲାଗୁଥିଲା। ଫୁଲ୍ ମାନେ ମତେ ବହୁତ ବଢିଆ ଲାଗ୍ସି ଘରେ ସଜାବାର୍ ଲାଗି। ଦେଖୁଥିଲି, ବାକି ନାଇଁ ଆନି। ଫେର୍ ସବୁଆଡେ ଆସିଛୁଁ ବୋଇଲେ ଟିକେ ବୁଲି ବୁଲା ଦେଖସୁଁ କହିଲୁ। ଆଉ ସବୁଆଡେ ଇଟା ଦେଖୁଛୁଁ, ବୁଲୁଛୁଁ। ଟଙ୍କା ଯେ। 50 ଟଙ୍କା। ଏ ବୁଆ, ବୁଆ, ବୁଆ। ଏ ଦେଖ ତ କେତେ ଟଙ୍କା? ଏଇଟା କେତେ ଟଙ୍କା? 350। Oh my God! ଏଇଟା ଦେଖ, ମସ୍ତ ଅଛେ। ସେନୁ ବାହାରି ଗଲୁ ମଲ୍ ନୁ ଆମେ। ଇଟା ଆଉ ସେଇ ତାଙ୍କର ଆଗର ଟାୟାର ଲଗାବାର ଥିଲା, ସରିଯାଇଥିଲା ଟାୟାର, ତ ଫେର୍ ଟାୟାର ଲଗାଲୁ ଆମେ। ବହୁତ ଭଲ୍ ରେଟ୍ରେ ମିଲିଗଲା, ତ ଲଗେଇ ଦେସୁଁ କହେଲୁ। ଲଗେଇଦେଲେ ଅଙ୍କଲଟା, ଟିକେ ୱେଟ୍ କଲୁ। ଫେର୍ ଇଟା ଆମେ ବାହାରି ଗଲୁନୁ ଘରକେ ରିଟର୍ନ। ରାସ୍ତାରେ ଆସୁଛୁ ଆମେ ରିଟର୍ନ। ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ।